ଇଟା ମା ମେଟାକାନି ଗୁଟେ ସତ୍ ଘଟଣା ଏ। ମା ସବୁବେଲେ ସନ୍ତାନର ମଙ୍ଗଲ ଚାହେସି, କିନ୍ତୁ ଅନ୍ୟାୟ, ଅନୀତି, ଦୁର୍ନୀତି କଲେ ଶାସ୍ତି ବି ଦେସି। ତ ଆସୁନ୍ ଶୁନ୍ମା ସେନ୍ତା ଗୁଟେ ସତ୍ ଘଟଣା। ରାତିର୍ 12 ବାଜିଥାଏ। ଠିକ୍ ଏତ୍କି ବେଲ୍କେ ମା ମେଟାକାନି ମନ୍ଦିର୍କେ ଚାର୍ ଲୋକ୍ ଆସ୍ଲେ। ଆଉ ସେମାନେ ଧୀରେ ଧୀରେ, ଧୀରେ ଧୀରେ କରି ମନ୍ଦିର୍ ଭିତର୍କେ ଗଲେ। ଆଉ ସେମାନେ ମନ୍ଦିର୍ ଭିତର୍କେ ଯାଇକିରି ମନ୍ଦିର୍ରେ ଥିବା ଦାନ୍ ବାକ୍ସକେ ଚୁରାବାର୍ ଲାଗି ଚେଷ୍ଟା କଲେ। ସେମାନେ ଧୀରେ ଧୀରେ ଦାନ୍ ପେଟିକେ ବଢ଼ଲେ, ଦାନ୍ ପେଟି ପାଖ୍କେ, ଆଉ ସେ ବାକସ୍କେ ଧରିକରି ସେମାନେ ପଲାଲେ। ଜଙ୍ଗଲ୍ ଭିତର୍କେ ଗଲେ ଆଉ ଜଙ୍ଗଲ୍ ଉପରର୍ ଗୁଟେ ଡୁଙ୍ଗରିନୁ ସେ ପଏସାକେ ଭାଗ୍ କରବାର୍ ଲାଗି ବସ୍ଲେ। ଏତ୍କି ସକାଲ୍ ପହେଲା ମନ୍ଦିରର୍ ପୂଜାରୀ ମନ୍ଦିର୍କେ ପୂଜା କରି ଆସ୍ଲେ। ମନ୍ଦିରର୍ ପୂଜାରୀ ଯେନ୍ତା ମନ୍ଦିର୍ ଭିତର୍କେ ଢୁକିଛନ୍, ଦେଖ୍ଲେ ଯେ ଦାନ୍ ବାକସ୍ ସେ ଜାଗାରେ ନାଇଁନ। ତ ସେ ଡରେ ପଲେଇ ଆସ୍ଲେ ଗାଁକେ। ଗାଁର୍ ଲୋକକୁ କୁହାବୁଲା କଲେ, ଗାଁର୍ ଲୋକେ ବି ସବୁଆଡ଼େ ନୁରା ଖୋଜା କଲେ, ଆଉ କିଛି ଜଣ୍ ଜଙ୍ଗଲ୍କେ ବି ଗଲେ। ସେମାନେ ଜଙ୍ଗଲ୍କେ ଗଲେ, ବହୁତ୍ ଦୂର୍ ଗଲେ ଜଙ୍ଗଲ୍ ଭିତରେ ଭିତରେ, ଆଉ ଡୁଙ୍ଗରି ଉପରେ ଦେଖ୍ଲେ ଯେ ସେ ଦାନ୍ ପେଟିଟା ଥୁଆ ହେଇଛେ। ସେମାନେ ଦେଖିକରି ସେ ପାସ୍କେ ଧୀରେ ଧୀରେ, ଧୀରେ ଧୀରେ ଯିବାର୍କେ ଲାଗଲେ। ଯାଇକରି ସେନ ଜାଣା ଦେଖ୍ଲେ, ତାକର୍ ହୋସ୍ ଉଡ଼ିଗଲା। ଦେଖ୍ଲେ ଯେ ଦାନ୍ ପେଟିଟା ତ ଥୁଆ ହେଇଛେ, ହେଲେ ଚାରି ଲୋକ୍ ପଡ଼ିଛନ୍। ତାକର୍ ମୁହୁଁମାନକେ ରକତ୍ ଲାଗିଛେ, ଠାନ୍ ଠାନ୍ ରକତ୍ ପଡ଼ିଛେ। ସେମାନେ ଦେଖିକରି ବୁଝି ପକାଲେ ଯେ ଇଟା ଇମାନେ ମା'ର୍ ପଏସା ଚୁରେଇଥିବାର୍ ଲାଗି ମା ଇତାକୁ ଶାସ୍ତି ଦେଇଛେ। ସେମାନେ ଇ ସବୁ ଜିନିଷ୍ ଦେଖିକରି ସଡ଼କ୍ ଦମ୍ ହେଇଯାଏସନ୍। ଆଉ କୁହାକୁହି ହେସନ୍, ଦେହ୍ ମୁଡ଼େ ତ କେନ୍ସି ଆଡ଼େ କିଛି କଟା ଦାଗ୍ ନାଇଁନ, ଇଟା ଇମାନେ ରକତ୍ ଉକଲେ ଉକଲେ ମରିଛନ୍ ବୋଲିକିରି ସେମାନେ ଜାନି ପକାସନ୍। ଗାଁକେ ଆସିକିରି ସବୁଆଡ଼େ କୁହାବୁଲା କରସନ୍। ହଁ ସାଙ୍ଗମାନେ, ସେ ତ ମା ସବୁବେଲେ ସନ୍ତାନର ମଙ୍ଗଲ୍ ଚାହେସି, କିନ୍ତୁ ଅନ୍ୟାୟ, ଅନୀତି, ଦୁର୍ନୀତି କଲେ ଶାସ୍ତି ବି ଦେସି। ଜୟ ମା ମେଟାକାନି। ଆପଣମାନକେ ଇ ଷ୍ଟୋରିଟା କେନ୍ତା ଲାଗଲା, କମେଣ୍ଟରେ ସିଓର ବତାବେ। ଆଉ ଏନ୍ତା ରହସ୍ୟମୟ କଥା ଜାନବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।